ଗୁଡ୍ ମର୍ଣ୍ଣିଂ ସାଙ୍ଗମାନେ, କେନ୍ତା ଅଛ? ଆଶା କରୁଛେଁ ସମସ୍ତେ ଭଲ୍ ହେଇକରି ଥିବ। ମୁଇଁ ବି ଭଲ୍ ହେଇକରି ଅଛେଁ। ଇ ଭିଡିଓଟା ଟିକେ ଲେଟ୍‌ରେ ଯାଉଛେ, ଇଟା ହଉଛେ ରବିବାର ଦିନର୍ ଭିଡିଓ ଇଟା। ମୁଇଁ ବାହାର କରିଛେଁ ବାଇଗନ୍, ମାଖନ୍, ଇଟା ମୂଲା। ମୁଇଁ ଆଜି ରାନ୍ଧମି ଲେଥା। ଇଟା ମୁଇଁ ମୂଲାକେ କାଟି ନଉଛେଁ। ମୂଲାର ନାର୍‌କେ ବି ଇଟା କାଟିକରି ଲଗାମି। ଲମ୍ବା ଲମ୍ବା କରି କରି ଇଟା କାଟ୍‌ମି। ଲେଥା ତୁନ୍‌ଟା ଲମ୍ବା କରି କରି ନା କାଟ୍‌ଲେ ବିଲି ଯାଏସି ଜଲ୍‌ଦି। ବାଇଗନ୍‌କେ ବି ଇଟା ଲମ୍ ଲମ୍ କରି କରି ସବୁ ଗୁଟେ ସାଇଜ୍‌ରେ କାଟି ନେମି। ଟିକେ ବଡ଼ ବଡ଼ ପିସ୍ କର୍ମି। ଏନେ ମୁଇଁ ମାଖନ୍‌କେ କାଟି ନେମି। ସବୁଟା ଟିକେ ଟିକେ କାଟି କରି ଦେଇଦେମି। ସବୁ କାଟି କରି ଧୁଇ ଧୁଆ କରି ରଖିଦେଇଛେଁ। ଆର୍ ପାଏନ୍‌ଟା ଫୁଟି କରି ପାଏନ୍‌ଟା ପୁରା ଫୁଟି ଯାଇଛେ ଦେଖ। ମୁଇଁ ପକେଇ ନେମି। ଥାଲିକେ ଢାବି ଦେମି। ଫୁଟବାର୍‌କେ ଇଟା, ଫୁଟବାର୍ ଯାକ୍ ଥାଲିକେ ଟିକେ ଢାବିନି, ଆର୍ ଫୁଟିଗଲା। ଟିକେ ମୁଇଁ ଦେଖଲି ସିଝଲାନ କି ନୁହେଁ ସିଝେ ବୋଲେ କରି। ଏଟା ମୁଇଁ ବାହାର କରିଛେ ତେତେଲ୍ ଆଉ କଡି। ଟିକେ ସିଝଲା ପରେ ଦେଲେ ଏନା। ଟିକେ ଘାଣ୍ଟି କରି ମୁଇଁ ଇନୁ ବାହାର କରେଇଛେଁ ଲେସୁନ୍, ଅଦା, ଶୁଖା ମିର୍ଚା ଆଉ ଚାଉଲ୍ ବୁତରେଇକି ରଖିଥିଲି, ଇଟା ଗ୍ରାଇଣ୍ଡିଙ୍ଗ କରମି। ଫୁଟିକରି ପୁରା ସବୁ ସିଝି ଯାଇଛେ ଭଲସେ। ଏଟା ଗ୍ରାଇଣ୍ଡିଙ୍ଗ କରି କରି ଆନିଛେଁ, ତ ପକେଇଦେମି। ପକେଇକରି ଟିକେ ଘାଣ୍ଟି ନେମା। ସବୁ ପକେଇନେଲି, ଇଟା ଫୁଟବାର୍‌କେ ଟିକେ ଛାଡ଼ମା। କେତେ ଭଲସେ ସିଝି ଯାଇଛେ ଦେଖ ସବୁ ପରିବା। ଆରାମସେ ସିଝି ଯାଇଛେ ସବୁ। ତ ମୁଇଁ ପାତଲ୍ ଘଣ୍ଟା ନା ଦେଇନ୍, ପରଜିଲା ବେଲେ ମୁଇଁ ପାତଲ୍ ଘଣ୍ଟାକେ ଦେମି। ଏଟା ଫୁଟି ଆସ୍ଲା ପୁରା। ମୋର୍ ତେଲ୍‌ଟା ଗରମ୍ ହେଇଯାଇଛେ, ମୁଇଁ ତ ପକେଇନେମି ପଞ୍ଚ ଫୁଟେନ୍। ତାପରେ ଏଥିରେ ଦେଇନେମା ଶୁଖା ମିର୍ଚା। ଶୁଖା ମିର୍ଚା। ତାପରେ ପକେଇଦେମା ଲେସୁନ୍। ଲେସୁନ୍‌କେ ପୁରା ଲାଲ୍ ହେବାର୍ ତକର୍। ଦେଖୁନ୍, ପୁରା ଲାଲ୍ ଦିଶିଗଲା। ଏଥର ପକେଇନେମା ମେସିଙ୍ଗା ପତର୍। ଦେଇଦେମା ଟମାଟର। ପୁରା ନୁନ୍ ଟିକେ ପକେଇନେମା ବିଲବାର୍ ଲାଗି। ଭଲସେ ପୁରା ବିଲି କରି ରାବ୍ ହେଇଯିବା। ଲେଥାର କଲର୍ ଟିକେ ଯଦି ଫାଙ୍କା ଆସିଥିବା ବେଲେ ଇନୁ ଚାହେଁବ ବେଲେ କଲର୍ ଟିକେ ବି ପକେଇ ପାରବ। ଆରାମସେ ବିଲି ଗଲା, ଦେଖ କେତେ ଭଲସେ ବିଲି ଯାଇଛେ ପାତଲଘଣ୍ଟା। ଖାଲି ଟିକେ ଡାବି ନେଇ। ଆରେ ପୁରା ବହୁତ ବଢ଼ିଆ ସେ ବିଲି ଯାଇଛେ ପାତଲଘଣ୍ଟା। କଲର୍ ଟିକେ ପକେଇଦେମି ହେଟା। କଲର୍ ଟିକେ ଫାଙ୍କା ଦିଶୁଥିଲା। ଜାଗାଟା ଟିକେ ସର୍ଟ ହେଇଯାଉଛେ ଯେ ମୁଇଁ ଏଠୁ ଟିକେ ଦେଇକରି ବଦଲେଇ ନେମି। ଯାହାକୁ ଲେଥାତୁନ୍ ପସନ୍ଦ ଲାଗ୍ସି, କମେଣ୍ଟ କରି କରି ମତେ ବତାବେ। ମତେ ତ ଲେଥାତୁନ୍ ବହୁତ ଭଲ୍ ଲାଗ୍ସି। ଆଉ ମୁଇଁ କେନ୍ତା ରାନ୍ଧୁଛେ, କାଣା ରାନ୍ଧୁଛେ ଯେ କମେଣ୍ଟ କରି କରି ଜରୁର ବତାବେ।